10 ତାରିଖର ସନ୍ଧ୍ୟା 7ରୁ 9 ବଜା ଭିତରର କଥା ଏଇଟା, ଯେତେବେଲେ ଗୁଟେ ଟୁକେଲ ଆର୍ ପିଲା ସନ୍ଧ୍ୟା 7 ବଜେ ବାଇକରେ ଫିରୁଥିଲେ। ସେ ଲୋକ୍ କହେବାର ଅନୁଯାୟୀ ସେ ଲୋକ୍ ବୁଲବାକେ ଯାଇଥିଲେ, ଚକୋଲେଟ ଫକୋଲେଟ କିଣିକିନା, ମାର୍କେଟିଂ କରିକିନା ଘର୍ ଫିରୁଥିଲେ। ଯେନ୍ତା ହେଇ ଦୟାନିଧି ନଦୀ ଆଖପାଖ ହେସନ୍, ସେ ଟାଇମ ନ ହଠାତ୍ ତିନ୍ ଲୋକ୍ ଆଏସନ୍ ମଦୁଆ ମାନେ, ଯେ ଲୋକ୍ ନିଶାଗ୍ରସ୍ତ ଥି। ସେ ଲୋକ୍ ମୋଟରସାଇକେଲକେ ଅଟକେଇକିନା ଚାବି କାଢି ନେସନ୍। ତାରପରେ ଇ ଲୋକକେ ପଇସା ପତରର କଥା କହେସନ୍, ପଇସା ପତର ମାଗସନ୍। ଯେତେବେଲେ ପିଲା ନାହିଁ ବୋଲସି, ପିଲାକେ ଘିଚା ଟଣା କରସନ୍। ଯେତେବେଲେ ଇ ଟାଣା ମସ୍କାଟା ହେସି, ସେ ସମୟ ନ ତାର ସାଙ୍ଗେ ଥିଲା ଟୁକେଲଟା ଛଡ଼ାବାକେ ଚେଷ୍ଟା କରସି। ଆଉ ଛଡ଼ାଲା ବେଲକେ ସେ ଟୁକେଲକେ ଘିଚି ନେଇକିନା ନଏଦ୍ ଖଣ୍ଡର ଭିତର ଭାଗକେ ନେଇ ଯାଏସନ୍। ଆଉ ପିଲାକେ ଠେସି ମାରିକିନା ପଥର ନ କେଚବାର ତକ୍ ବି ପ୍ରୟାସ କରସନ୍। ସେହି ପିଲାର ସାମନେ ସେ ଟୁକେଲକେ ରେପ୍ କରାଯାଏସି। ରେପ୍ କଲା ପରେ, ରେପ୍ କଲା ସମୟର ଭିଡିଓ ବି ବନା ଯାଏସି। ତ ଇ ସବୁ ହେଲା ପରେ ସେ ଭିଡିଓକେ ଦେଖିକିନା ଲୋକେ କହେସନ୍, ଯଦି ତମେ ଆଗକେ କେନାକେ ଯିବ, କେସ୍ ପତର, ଥାନା ଇତ୍ୟାଦି ଇତ୍ୟାଦି ବୋଲେ ଭିଡିଓଟା ଆମେ ଭାଇରାଲ କରିଦେମୁ ବୋଲେ। ଆଉ କେସ୍ ପତର ହେଇକିନା ଏବେ ବର୍ତ୍ତମାନ ଦୁଇ ଜଣକେ ଗିରଫ କରାଯାଇଛେ। ଆର୍ ମେନ୍ ଅଭିଯୁକ୍ତ ସେ ଯେନ୍ ନିକେ ଫେରାର ଅଛନ୍। ଏଇଟା ଗୁଟେ ଗଲା କଥା। ଆର୍ ଗୁଟେ କଥା ବି ଏଇଟା ଯେ ପିଲା କହୁଛେ ମୋର ମଉସୀ ଟୁକେଲ। ହେଲେ କେତେଟା ମିଡିଆ ବାଲେ କହୁଛନ୍ ଯେ ସେ ଲୋକ୍ ବୟଫ୍ରେଣ୍ଡ ଆର୍ ଗାର୍ଲଫ୍ରେଣ୍ଡ ଥିଲେ। ଯେନର କଥା ଯେନକେ ଯାଉ, କିନ୍ତୁ ସନ୍ଧ୍ୟା 7-8 ବଜେ ତକ୍ ପିଲା ଗୁଟେ ଟୁକେଲର ସାଙ୍ଗେ ବାହାରେ ଥିବାଟା କି ଖାଲି ଟୁକେଲ ବି ବାହାରେ ରହିବାଟା ଉଚିତ ନାଇଁସି।